ହ୍ୟାଲୋ, ଜୟ ମା ସମଲେଇ। ତ ୱେଲକମ୍ କରୁଛୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ NS ବ୍ଲଗ୍କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛୁ ସଭେ ଭଲ୍ ଥିବେ। ଆରୁ ଇଟା ଆମେ ବାହାରି ପଡ଼ଲୁ ଗୁଟେ ସ୍ପେସିଆଲ୍ ଜାଗାକେ, ଯେନ୍ଟା କି ଏମାନେ କହେବେ। ଇଟା ତ ଇଟା ମୋର୍ ମାମୁଁ ଏ। ଆରୁ ଆଗକେ ଦେଖ କେନ୍ତା କେନ୍ତା ହଉଛେ, କେନ୍ତା କେନ୍ତା କରୁଛୁଁ ଯେ। ନମସ୍କାର କରୁଛନ୍ ଏମାନେ ଦେଖ। ଦେଖ, ଚାଲ ଆଗକେ ଦେଖ। ଇଟା ପହଞ୍ଚି ଗଲୁନ ଗୁଟେ କୁବି ଆରୁ ମିର୍ଚା ବେର୍କେ। ଇଟା ହଉଛେ ପରେ ସେମାନେ ଅଛନ୍ ସେମଙ୍ଗର ବେର୍। କାଲୁଟା। ହଁ, ସେଟା, ସେଟା। ପାଦଲଘଟା ମାରଲ ହୋ। ହଁ, ଚାଲ ଆଗକେ ଦେଖ କେନ୍ତା କେନ୍ତା କରୁଛୁଁ ଯେ। ତ ଇଟା ଦେଖିପାରୁଥିବେ କମଲା ଗଛ୍, ଇଟା ପରେ ସେମାଙ୍ଗରଟା। ଆରେ କମଲାଟେ ମିଲିଗଲା। ଇଟା ଯୋ ବଡ଼ ବଡ଼ ହେବା ଦେଲି, ବଡ଼ ବଡ଼ ହେଲେ କାଣା? ଧୁମ୍ ଖାଏମା। ଧୁମ୍ ଖାଏମା କମଲା ବଡ଼ ବଡ଼ ହେଲେ। ନୁନ୍ ମିର୍ଚା କରି। ହେଲେ ମୁଁ ବୋଲି ଯୋ ମୁଁ। ୟାନି ୟା କେନ୍ତା କେନ୍ତା ବାଟ ଅଛେ, କେନ୍ତା କେନ୍ତା ଅଛେ, ଏମାନେ ଦେଖିଛନ୍ ପରେ, ଏମାନେ ଆମକୁ ନେବେ କେନ୍ତା କେନ୍ତା। କମଲା, ଇଟା ମାୟା ଗଛ୍। ମାୟା ଗଛ୍, ବସିଛନ୍ ଦିଶବା। ମାୟା ଫଲିଛେ ଫଲିଛେ ରେ। ମାୟା ନାଇଁ ଫଲି, ଚାଲ। ଏ ସତ, ଇ ମାୟା ଗଛ୍। ଇଟା ଆମର ହଉଛେ କୁବି ପଲ୍ହା। କେନ୍ତା ପକାସୁଁ ଦେଖ, ଇଟା ଏନ୍ତା ପକେଇ। ପଲ୍ହା ଆମେ ଏନ୍ତା ପକାସୁଁ ଦେଖ। ଏ ମାୟା ରେ। ମାୟା ଦିଟା ଆନ୍ ଖାମା। ଚାଲ ହୋ, ଚାଲ। ହେ? ରହ, ମାୟା ଗୁଟେ ଦୁଇଟା ମାୟା। ମାୟା ଜାନି ଦେଖ। ମାୟା ତ ଫଲିଛେ ଯେ। ପଲ୍ହା କେଁ? ଆଉ ଜାନ ହାଦେ। ଆ, ପଲ୍ହା ନବ ଏଇଟା। ଦେଖ, ଆମେ ମୁଇଁ ମାୟା ଗଛ୍। ଏକଲା କେ ଦେଲେ ହୋ। ଖାବା। ମାୟା ଗଛ୍ ଚଢୁଛେ। ଚାଲ, ଚାଲ। ଏ ବାବୁ। ତାକର୍ ମାୟା ଗଛ୍ ତାମାନେ ଚଢବେ। ଆମେ ହେଠି ଉଡ଼ା ପରେ। ହଁ, ଚାଲ ଆଗକେ। ତାକର୍ ଦେବତା ଆମକୁ ଟେଲ୍ହାବା ପରେ। ସେ ଟ୍ରାକ୍ଟର ଦେଖି ପାରୁଥିବେ, ଟ୍ରାକ୍ଟର ବି ତାକର୍ଟା। ଧନୀ ଲୋକ୍ ମାନେ, ଧନୀ ଲୋକ୍ ମାନେ। ଇଟା ଗୁଟେ ମୁଡ଼ା ନେ ପହଞ୍ଚି ଗଲୁନୁ, ଇନୁ ମାଛ ଚାଷ କରୁଛନ୍। ମାଛ ଅଛନ୍ କି ନି କିଏ ଜାନେ। କହେବାର ପରେ ହିଁ ଆମକୁ ମାୟାଟେ ମିଲିଛେ। ନାଇଁ ଦଉତେ ତମେ ହୋ। ଯଦି କିପର, ରିଅଲ କିପର ବାଲା ତୁଇ ଛିନିବୁ, ତୁଇ କିଏ କରି? ହାତ ତୁଇ ବଲ୍ ନି କ୍ୟାଚ୍ କର। କେନ୍ତେ ଲାବା ଖେଳ ନା? ମାୟା ଦେଖି ଦିଅ କି? ଆମର କିପର ଆଜ୍ଞା। ଓହୋ। ପୁଲାଟା ହୋ। ଏ ଦେଖିବା ତ, ମାନେ ଭେଣ୍ଡି ବି ଚାଷ କରିଛନ୍ ଏଟା। କେନ୍ତା ଫଲିଛେ ଦେଖ। ମଜା ପିଇଛୁଁ ଦେଖ ଆମେ। ଗୋଟେ ପଡ଼ି ଲାଗିଛେ। ଆଦୋ, ଚିକୁନ ବାଜଲା। ଏ, ଏ। ଚାଲ ଯିମା, ଚାଲ। ଏ ଧାନ ଦେଖ, କାଟବାନ୍ ଦାଲି, ଆରୁ ଇଆଡ଼େ କାଟିଦେଲିନ। ମାୟା ଖୋଲୁଛେଁ। ମାୟା ଖୋଲୁଛେଁ ଆମେ। ପହଞ୍ଚି ଗଲି ଗୁଟେ କୁବି ବାରିକେ। ଏ ଚୁଲାମୁ ବୋଲଛେ ଦେଖ। କାର କୁବି? କି ଜାନି? ନିର୍ମଳ, ନିର୍ମଳ, ନିର୍ମଳ। ହେ? ନିର୍ମଳ। ନିର୍ମଳ ବୋଲେ ଜୀବନ ଖେଇ ଦେବା। ଇ ବୁଆ। ହଁ, ଆମକୁ ଦେଖ, ପଛାଡୁ ଯାଉଛୁ। ହଁ, ଆ ଦେଖ। ଆମେ ଏଇଟା ମୂଲା ଚୁରାମୁ। ଚୁର। ଚାଲ, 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 ଚାଲ। କେନ୍ ରାସ୍ତା ଜି? ଚୁରେ ଗଲା ଯାଉଛନ୍ ମାନେ। ଆ, ପେଟ୍ କାପ, ଆ। ସେ ପଲେଇ ଗଲେ ମୋର୍ ପେଟ୍ କାପ ବୋଲଛନ୍। କାପ ଉଡ଼ବେ। ଆମେ ସେ ସ୍ପେଶାଲ ଜାଗାର ପାଖେ ପାଖେ ପଲେଇ ଆଇଲୁନ। ଦେଖି ପାରୁଥିବେ। ମାନେ ଆଗେ ଆଗେ ଯାଉଛନ୍, ଆମକୁ ବାଟ ବତଉଛନ୍। ତ ଫାଇନାଲି ପହଞ୍ଚିଲୁ ଆମର୍ ରିଜର୍ଟକେ। ଆରୁ ସେମାନେ ଦେଖି ପାରୁଥିବେ, ବହୁତ ଚାଲି ଚାଲି ଅସହାୟ ଗଲେନ ଯେ ଭୋକ୍ କାନ୍ଦି ଗଲେନ। ଗୁଟେ ଦେଖୁଛେଁ, ଦେଖ କେନ୍ତା କେନ୍ତା ଜାଗା ଏଇଟା ଯେ। ଇଟା ସେ ଜାଗା ଦେଖି ପାରୁଥିବେ। କହେସନ୍ କି ଇଟା ଆଗର୍ ଲୋକମାନେ ପଥର ଦିନ ତାକର୍ ନିଜେ ବନେଇଥିଲେ। କେନ୍ ଅଛି ସେମାନେ ଦଉଛନ୍। ଆର୍ ସେମାନେ ଦେଖ ବସିଛନ୍ ସେଟା। ଆମେ ବି ଦୁହି ବନେ ଲାଗିଥିଲୁ, ମୁଇଁ ବନେ ଲାଗିଥିଲି ପହେଲା। ହଁ, ସେମାନେ ବନେ ଲାଗିଥିଲେ ପରେ। ମୁଇଁ ବି ବନେ ଲାଗିଥିଲି। ହେଲା, କେନ୍ତା ହେଇଛି ଦେଖ। ଇଟା ସେ ଜାଗା, ସ୍ପେଶାଲ ଜାଗା। मज़ा आया। ସବସ୍କ୍ରାଇବ କରବେ। ସେମାନେ ଆଇଛନ୍। ଦେଖ କେନ୍ତା ପେନ୍ ଯାଉଛେ, ପେନ୍ ତ ନାଇଁ ଯିବା ଯେ, ଟିକେ ଟିକେ ଯାଉଛେ। थोड़ा थोड़ा पानी जा रहा है गाइस। ଏଇଟା ପଖନ୍ ଦେଖ, ଆଗର୍ ଲୋକମାନେ ଏଟା ନିଜେ ଆଗର୍ ହାତେ ବୋହି କରି ବନେଇଛନ୍ ଭିଡିଓ ବସେଇ କରି ପଖନ୍। ପେନ୍ ଯାଉଛେ ଦେଖ। ରିଜଲ୍ଟ କେନ୍ତା ଯେ ଟିକେ କମେଣ୍ଟ କରବେ। मज़ा आया। ଝରଣା ଯାଉଛେ, ଝରଣା ଯାଉଛେ। ଏ ଝରଣା ପାଖକେ ପଲେଇ ଆଇଲୁନ, ଦେଖୁଥିବେ। କେନ୍ ଝରଣା ହୋ, କିଛି ନାଇନ, ସୋଚ୍ କି ଇଟା ଠକୁଛୁ ଆମେ। ସୋଚ୍ କେନେ? ଦେଖ। ଏ ଦେଖ ଗୁମ୍ଫା। ଦେଖ, ସାଁସ୍ ସୁବା ଥିବେ। ସାପକେ ମୁଇଁ ହାତେ ଧରିକିନା ଖେଲସି ହୋ। ଦେଖ, ଭିଉ। କାଁ କରୁଛନ୍ ଯେ? ଚାଲ ପାଖକେ ଯିମା, କାଁ କରୁଛନ୍ ଦେଖମା। ଅମଲା କିଏ ନି ତ ମୋବାଇଲ। ମୋବାଇଲ ଦେଖୁଛନ୍। କେନୁ ବହୁତ ଏନ୍ଜୟ କଲୁ, ଆରୁ ଫଟୋ ବି ହେଲୁ, ଆରୁ ଇହାଦେ ଆମେ ଯିମୁନ ବୋଲି ଭାବିଛୁ। ଚାଲ। ତ ଚାଲ ଗାଇସ୍। ତ ଭିଡିଓ ଏତ୍କି ଥିଲା, ଆରୁ ଭିଡିଓ ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ, ଆର୍ କମେଣ୍ଟ ବି କରବ, କେନ୍ତା ଲାଗଲା ଇ ଭିଡିଓ। मज़ा आया। ଆର୍ ଆଗକେ କାଣା କାଣା ବନାମା ଯେ, ସେଟା ବି କହବ। କମେଣ୍ଟ କହବ। ତ ବାଏ। ବାଏ ବାଏ। ଯାଉଛୁଁ। I'm walking alone, the streets are empty. The only thing I can see is my own silhouette. I'm getting stronger, step by step. The clock is ticking, but there's no time.